ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ତାର୍ ସାଙ୍ଗେ କମେଣ୍ଟ ବକ୍ସରେ କମେଣ୍ଟ ମାନେ ଲେଖୁନ୍। ଦେଖୁନ୍, କିଛି ଦିନର ଗ୍ୟାପ୍ ପରେ ମୁଇଁ ଆଜି ଆସିଛେ ଆମର୍ ସୋନପୁର ରେଲୱେ ଷ୍ଟେସନ। ପୁରା କୁହୁଡ଼ିଆ ପାଗ୍। ଭିଡ଼ିଓ ଟିକେ ମଲଚିଆ ବି ଦିଶିପାରେ, କ୍ଲିଅର ନାଇଁ ଦିଶିପାରେ, ସେଥିର୍ ଲାଗି ମୁଇଁ ପହଲାରୁ ମାଫି ମାଗୁଛେ। ଆଉ ଦେଖୁନ୍, ଷ୍ଟେସନ ଆମର୍ ଇ ସାଇଡ଼ରୁ। ବର୍ତ୍ତମାନ ଷ୍ଟେସନର ତ କାମ ଆଉ କିଛି ନାଇଁନ, ଆପଣମାନେ ସମସ୍ତେ ଜାଣିଥିବେ। ଆଉ ଯାହା କାମ ହଉଛେ ବର୍ତ୍ତମାନ ଆମର୍ ଇ ଷ୍ଟେସନ ବିଲ୍ଡିଂର ଫ୍ରଣ୍ଟରେ ବ୍ୟୁଟିଫିକେସନ୍ ଲାଗି ହଉଛେ, ସଜାବାର୍ ଲାଗି ଷ୍ଟେସନକେ। ଆଉ ଦେଖୁନ୍, ଆମର୍ ଷ୍ଟେସନ ବିଲ୍ଡିଂର ଟପ୍ ଜାଗାରେ ସେ ସାଇଡ଼ରୁ ଯେନ୍ତା ସ୍କାଇଲାଇଟ୍ ଦେଇଥିଲେ, ଇ ସାଇଡ଼ରୁ ବି ବୋଧହୁଏ ଦେବେ, କାରଣ ଆମର୍ କଲମ ମାନେ ବନଉଛନ୍ ଉପରେ। ଆଉ ଦେଖୁନ୍, ଯେନ୍ଟା ମାନେ ଆମର୍ ମାହି ମାନେ ବନେଇଥିଲେ, ଟୋଟାଲ ପୁରା ଷ୍ଟେସନ ବିଲ୍ଡିଂର ସାମ୍ନାରେ ସବୁଆଡ଼େ ବାଡ଼ା ଟାଇପ୍‌ର କରିଦେଲେନ। ଆଉ ଇଟା ଷ୍ଟେସନର ଯେହେତୁ ଇଆଡ଼େ ସବୁବେଲେ ଟ୍ରେନ୍ ମାନେ ଠିଆ ହେବା, ଇଟା ତାର ବାଡ଼ା ବନା ହେଇଛେ। ଦେଖୁନ୍, ଆମର୍ ଛଡ଼ ମାନେ ବନେଇକରି ତାର ଫାଉଣ୍ଡେସନ ମାନେ ବନେଇ ସାରିଲେନ। ଇଟା ଟୋଟାଲ ପୁରା ଲାଷ୍ଟ ତକ୍ ବନା ହେବା ଇ ସାଇଡ଼ରେ ବି। ଆଉ ୱାଟର ପୋଷ୍ଟ ମାନଙ୍କୁ ଦେଖୁନ୍, ଟାଇଲ୍ସ ଫାଇଲ୍ସ ସବୁ ଲାଗି ସାରିଲାନ, ପାଣି କିନ୍ତୁ ନାଇଁ ବାହାରବାର କେନ୍ସିଥିରେ। ଆଉ ଷ୍ଟେସନର ସେ ସାଇଡ଼ର ଅପୋଜିଟ୍ ସାଇଡ଼ରେ, ଯେନ୍ଟାକି ଆମର୍ ଜନ୍ମୁରା ସାଇଡ଼୍, ସେ ସାଇଡ଼ରେ ଦେଖୁନ୍, ଇଟା ମାଟି ସମାନ କରାହଉଛେ, ମାଟି ବାଲି କାମ ଚାଲିଛେ। ସେ ସାଇଡ଼ରେ ବି ବୋଧହୁଏ ବାଡ଼ା ଦିଆହେବା। ତାର ବାହାରେ ଦେଖୁନ୍ ଆପଣମାନେ, ଷ୍ଟେସନ ବିଲ୍ଡିଂର କାମ ବି ବହୁତ ତେଜ ରଫ୍ତାରରେ ଚାଲିଛେ। ଆମର୍ ଷ୍ଟାଫ୍ ରୁମ୍ ମାନେ ଯେନ୍ ବନୁଛେ କଲୋନୀ। ଆଉ ଏଟା ଦେଖୁନ୍, ଟୋଟାଲ ପୁରା ଷ୍ଟେସନର ଯେନ୍ଠାନେ ଆମର୍ ପ୍ୟାସେଞ୍ଜର ସେଡ୍ ଲାଗିଛେ, ତାର ପାଖାପାଖିରୁ ଏଟା ଟୋଟାଲ ମାନେ ପିଲର ମାନେ ବୋଧେ ବନବା, ଦିୱାର ବନବା ଯେନ୍। ଆଉ ଆଗେ ଛିନଛାନ ଡୁଙ୍ଗରି ପାଖେ ସାଡ଼େ ବର୍ତ୍ତମାନ କିଛି କିଛି କାମ ଚାଲିଛେ ଆମର୍, ଯେନ୍ଟା କି ସେଠାନେ ଗୁଟେ ରୋଡ ଓଭରବ୍ରିଜ ଯେନ୍ଟା ବନୁଛେ, କନେକ୍ଟ କରବା ଆମ ଟାଉନ ଭିତରକେ। ଆଉ ଆମେ ଏଠାନୁ ଯାହା ପଚରେଇକରି ଜାନଲୁ, ଷ୍ଟେସନ ଫିଲହାଲ ଇନାଗୁରେସନ ନାଇଁ ହୁଏ, ସବୁ କାମ ସରି ଯାଇଥିଲେ ବି। ଆମର୍ ଜଣେ ଆଜ୍ଞାଙ୍କର କହେବାର୍ ହିସାବେ ଆମର୍ ଅନରେବୁଲ୍ ପ୍ରାଇମ୍ ମିନିଷ୍ଟର ତାଙ୍କର ଓଡ଼ିଶା ଭିଜିଟ୍ ଟାଇମ୍‌ରେ, ମାନେ ଫେବୃଆରୀ କିମ୍ବା ମାର୍ଚ୍ଚ ମାସେ, ଫେବୃଆରୀ ଲାଷ୍ଟ ତକ୍ ବି ହେଇପାରେ ତାଙ୍କର କହେବାର୍ ଅନୁସାରେ। ଆଉ ଟାଇମ୍ ସେଡ୍ୟୁଲ୍ ଯେବେ ଫିକ୍ସଡ ହେବା, ସେ ହିସାବେ ଇନାଗୁରେସନ୍ ହେବା। ଯାହା ଆମର୍ ପାଖେ ଇନଫରମେସନ୍ ଅଛେ, ଯାହା ଆମେ ପଚରେଇ କରି ଜାନଲୁ। ଆଉ ଦେଖୁନ୍, ମୁଇଁ ଆପଣଙ୍କୁ ଆଗରୁ ବି ଦେଖେଇଥିଲି, ଆମର୍ ଫୁଟ୍ ଓଭରବ୍ରିଜ୍ ଯେନ୍ ବନୁଛେ, ଫୁଟ୍ ଓଭରବ୍ରିଜ୍‌ର ଛାଉନି ମାନେ ପୁରା କମ୍ପ୍ଲିଟ୍ ହେଇଗଲାନ। ଛାଉଣି ମାନେ କମ୍ପ୍ଲିଟ୍ ମାନେ ସବୁଆଡ଼େ ଲଗେଇ ସାରିଲେନ। ତାର ବାହାରେ ଆମର୍ ଲୁହାର ଗ୍ରିଲ୍ ବି ପୁରା ସବୁ ସାଇଡ୍ ଦେଇ ସାରିଲେନ, ଆମର୍ ଉପରେ ହଉ କିମ୍ବା ପାଉଁଜର ସାଇଡ୍ ମାନକୁ ହଉ। ପାଉଁଜର ସାଇଡ୍ ମାନକୁ ବି ଦିଆ ହେଇ ସାରିଲାନ। ଆଉ ପାଉଁଜ ବନାବାର୍ ଲାଗି ଛଡ଼ା ମାନେ ସବୁ ସେଟିଂ କରା ହେଇ ସାରିଲାନ ବି। ଦେଖୁନ୍ ଫୁଟ୍ ଓଭର ବ୍ରିଜଟା। ପାଉଁଜ ମାନକୁ ଇଟା ଛାତର୍ ଲାଗି ରେଡି କରାହଉଛେ, ଦେଖୁନ୍। ଆଉ ତାର୍ ବାହାରେ ଗ୍ରିଲ୍ ଯେନ୍ କରାହେଇଥିଲା, ଗ୍ରିଲ୍ ବି କଲରିଂ ହେଇ ସାରିଲାନ। ଦେଖୁନ୍, ସେ ସାଇଡ୍ ଖାଲି ହେଇଛେ କଲରିଂଟା, ଇ ସାଇଡ୍ ମାନେ ନାଇଁ ହେବାର୍ ତାଲି। ଆଉ ଇତାର କାମ ବାକି ଅଛେ। ଦେଖୁନ୍, ପାଉଁଜ ବନାବାର୍ ଲାଗି ସବୁ କରିଦେଲେନ, ସିଢ଼ି ବନାବାର୍ ଲାଗି। ଆଉ ଦେଖୁନ୍, ଇ ସାଇଡ୍ରେ ମୁଇଁ ବି ଯେନ୍ ମାନେ ବାଉଣ୍ଡ୍ରି କଥା କହୁଥିଲି, ଷ୍ଟେସନ୍ ଯେନ୍ କଭର୍ ହେବା, ଇ ସାଇଡ୍ରୁ ବି ଦେଖୁନ୍, ସବୁ ଆଜି କାମ ହଉଛେ, ପୁରା କାନ୍ଥ ଦିଆ ହଉଛେ। ଟୋଟାଲ ବହୁତ ଲୋକ ଲାଗିଛନ୍ ପୁରା ଆଜି। ଦେଖୁନ୍, ଇଆଡ଼େ ତାର ଫାଉଣ୍ଡେସନ୍ ବନି ସାରିଲାନ। ଏତ୍କି ଓସାରର କାନ୍ଥି ବନୁଛେ ଏଟା। ଆଉ ଲାଇଟ୍ ପୋଷ୍ଟ ମାନେ ବି ସବୁ ଲାଗି ସାରିଲାନ। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।